Hi everyone, welcome back to my channel. ଆଜି ବାପା ଆଉ ମୁଇଁ ସଖାଲୁ ସଖାଲୁ ବାହାରି ଯାଇଛୁଁ ଗୁଟେ ବଢ଼ିଆ ଜାଗାକେ, ଯେନ୍ଟା କି ହଉଛେ ଆମର୍ ବଲାଙ୍ଗୀରର ସୁତପଡ଼ାରେ ଥିବା ଆନନ୍ଦ ନର୍ସରୀ। ଯେନ୍ ନର୍ସରୀରେ ଆମେ ଶୁଣଲୁ କି ବହୁତ ବଢ଼ିଆ ବଢ଼ିଆ ପ୍ଲାଣ୍ଟ ମାନେ ରଖାଯାଇଛେ, ବହୁତ ସୁନ୍ଦର ସୁନ୍ଦର। ତ ହେଥିର୍ ଲାଗି କି ଡେରି ନାଇଁ କରି କରି ଆମେ ମାନେ ବାହାରି ଗଲୁ ଆନନ୍ଦ ନର୍ସରୀକେ। ସେନୁ ଜଷ୍ଟ ଯାଉନ୍ ଯାଉନ୍ ଏତେ ସୁନ୍ଦର ଫୁଲ ମାନେ ଥିଲା ଆଉ ବହୁତ ଇନଡୋର୍ ଆଉଟଡୋର୍ ପ୍ଲାଣ୍ଟ ସବୁ ଭେରାଇଟିଜର ଆଭେଲେବଲ୍ ଥିଲା। ସେଟା ଦେଖିକରି ମୋର୍ ମନ୍ ତ ପୁରା ଖୁସ୍ ହେଇଗଲା। ୱାଓ! ଗେଣ୍ଡୁ, ସେ ଧଳା। ବଡ଼ ବାଲାଟା ଦଉନ୍ ଯେ। ଗ୍ରୋଥ୍ ଏତ୍କି ଅଛି। ଫୁଟବା, ଫୁଟବା, ଫୁଟବା। ଏତେ ସୁନ୍ଦର ସୁନ୍ଦର ରୋଜ୍ ମାନେ ଥିଲେ, ଯାହାକି ଆପଣମାନେ ଭିଡ଼ିଓରେ ଦେଖୁଛନ୍। ଏନ୍ତା ଲାଗୁଥିଲା କି ମୁଇଁ ସବୁ ଭେରାଇଟିଜର ପ୍ଲାଣ୍ଟ ମାନେ ମୁଇଁ ଗୁଟ ଗୁଟ କରି ଆନି ଆସ୍ମି। କିନ୍ତୁ ତାର ଆମର ପ୍ରାଇସ୍ ମାନେ ଥିଲା କେନ୍ଟା 50 ରୁପିଜ୍, ଚାରା ଗଛଟା 50 ରୁପିଜ୍ ଥିଲା, ଦେନ୍ ଆମର 120 ରୁପିଜ୍, କେନ୍ଟା 150, କେନ୍ଟା 200, କେନ୍ଟା 50। ବହୁତ ଭେରାଇଟି ଥିଲା, ବହୁତ ସୁନ୍ଦର ସୁନ୍ଦର ଫୁଲ ମାନେ ଥିଲା। ଦେଖିକରି ନା ମତେ ବାପରେ ହେନୁ ଆ ବାଗିଲ୍ ବି ନାଇଁ ଲାଗୁଥିଲା, ଏତେ ବଢ଼ିଆ ଲାଗଲା। ଆଉ ଆମେ ମାନେ ବି ସାଙ୍ଗେ ସାଙ୍ଗେ ଲାଗି ପଡ଼ଲୁ କେନ୍ କେନ୍ ଗଛ ମାନେ ଆମେ ନେମୁ ଯେ। ଆଉ ଦେଖୁନ୍ ନା, ଇନଡୋର୍ ପ୍ଲାଣ୍ଟ ମାନଙ୍କର ସାଙ୍ଗେ ସାଙ୍ଗେ ଆଉଟଡୋର୍ ପ୍ଲାଣ୍ଟ ମାନେ ବି ବହୁତ ସୁନ୍ଦର ସୁନ୍ଦର ଭେରାଇଟିଜ୍ ଅଫ୍ ପ୍ଲାଣ୍ଟ ପୁରା ଆପଣଙ୍କର ଥିବା, 250 ଭେରାଇଟିଜର ପ୍ଲାଣ୍ଟ ଅଛେ, ଯେନ୍ଟା କି ଏବେ ଆମେ ଏତ୍କି ସାରା ସବୁ ଗଛ ମାନେ ଚୁଜ୍ କରି, ଯେନ୍ଟା କି ଆମକୁ ଘରକେ ନେବାର୍ ଅଛି। ମନ୍ ତ ଥିଲା ଆଉ କେତେଟା ଗଛ୍ ବି ନେବାର୍, କିନ୍ତୁ ଏତ୍କିରେ ଆମର୍ ଟୋଟାଲ୍ ଆମର୍ ପ୍ରାଇସ୍ ହେଇଯାଇଛେ 800ର। ତ ଦେଖୁନ୍ କାଣା କାଣା ଆମେ ଗଛ ମାନେ ଆନିଛେଁ ଯେ। ଗୁଟେ ସାଇଡ଼୍ରେ ରଖିଦଉନ୍। ଏଟା ନେବେ, ଏଟା ନେବେ ଭାଇ। ମୁଁ ସତ୍ସଙ୍ଗରୁ ଆସିଛି ଉଠିକିରି। ଯେନ୍ତା ଘରକେ ଆସ୍ଲୁ, ମା ତ ଦେଖିକି ଏତେ ଖୁସ୍ ହେଇଗଲେ, କାଣା କହେବି। ଆଉ ଆମେ ମାନେ ବି ଏତ୍କି ସାରା ସବୁ ଆମେ ସେବତୀ ଫୁଲ ତିନ୍ ଚାର୍ ଭେରାଇଟିଜର, ରୋଜ୍ର ତିନିଟା ଭେରାଇଟିଜ୍ ଆଉ ଡାଲିଆ ଫୁଲ, ଇସବୁ ଭେରାଇଟିଜର ଆନ୍ଲୁ। ତ ଆପଣମାନଙ୍କୁ କେନ୍ତା ଲାଗଲା ଆମ ନର୍ସରୀର ସପିଂ, ସିଓର କମେଣ୍ଟରେ କହେବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। Bye bye.